ସତ୍ କେ ସତ୍ ଲାଠୋ ରାବଣ ପୁଡ଼ି ନାଇଁ ପାରଲା। ରୁହ ରୁହ, ଆଗକେ ଟିକେ ଦେଖୁନ୍ କାଣା ହେଇଛେ ଘଟଣା। ହ୍ୟାଲୋ ଗାଇଜ୍, ସମକୁ ମୋର୍ ଜୁହାର, ଜୟ ମା ସମଲେଶ୍ୱରୀ। ତ ମୁଇଁ ଯାଇଥିଲି ନାନୀ ଘରକେ। ତ ଯେତେବେଲେ ନାନୀ ଘର ଠାନୁ ଫେରଲି ମୁଇଁ, ତାପରେ ମୋର୍ ଗାଡ଼ିକେ ଟିକେ ଡେକିଟେ ଲଗେଇଦେଲି ଗାଡ଼ିତି। ଖାଲି ଡେକିରଟା କାମ ଖାଲି ନେଇ ଥାଇ ତ, ଆଉ ବି ଛିଟିଆ ମିଟିଆ ବହୁତ କିଛି କାମ ପଡ଼ିଗଲା। ମୁଇଁ ଭାବିଥିଲି ଏତ୍କି ଟଙ୍କା ଖର୍ଚ୍ଚା ନାଇଁ ହୁଏ ବୋଲିକରି, ହେଲେ ହଉନ୍ ହଉନ୍ ହେଇଗଲା। ଛିଟିଆ ମିଟିଆ କାମ ମାନେ ବି ବହୁତ ଟେ ଥିଲା ଭାଇ। ତ କାଣା କର୍ମା ଆରୁ, ଟାଇମ୍ ତ ଏନ୍ତା ଲାଗଲା ଯେ 2 ଘଣ୍ଟା ପାଖାପାଖି ଲାଗିଗଲା ମୋର୍ ଗାଡ଼ି ସଜାବାର୍ ଲାଗି। ତ ସେ ଟାଇମ୍ ଥି କାଣା କରିମି ବୋଇଲେ, ଆରୁ ତାପରେ ଦେଖି ଯାଏସି ଟିକେ ରାବଣ ପୁଡ଼ିଛେ କି ନାଇଁ ପୁଡ଼ାର ବୋଲି। ତ ମୋର୍ ପୁତ୍ରା ସାଙ୍ଗେ ପଲେଇ ଆସୁ ଆମେ ରାବଣ ନକେ, ଯେନ ରାବଣଟା ପୁଡ଼ା ହେଇଥିସି ସେ ଜାଗାକେ ଯାଏସୁ ଆମେ। ଇଆଡ଼କେ ମୋର୍ ଚକାର କାମ ମାନେ ବି ଚାଲିଥିସି। ତ ଚକା କାମ ଇଆଡ଼କେ ଚାଲିଥିସି, ତ ଆମେ କାଣା କର୍ମୁ, ଯାଏସୁ ଟିକେ ଦେଖି ଆଏସୁ। ହେଲେ ସତ୍ କେ ସତ୍ ପାଏନ୍ ବର୍ଷାର ଲାଗି ଭେଇ, ତ ପାଏନ୍ ବର୍ଷା ବହୁତ ଲାଗି ରହିଥିଲା, ତ ସେଥିର୍ ଲାଗି ରାବଣଟା ବି ପୁଡ଼ି ନାଇଁ ପାରଲା। ଆପଣଙ୍କୁ ଆମେ ଦେଖଉଛୁ, ଦେଖୁନ୍, ଏଇଟା ରାବଣ ପୁଡ଼ି ହେଇଥିଲା ଏଇ ଜାଗାରେ। ଆଉ ଏଇ ଜାଗାରେ ଏଇଟା ରାବଣ ବି ଠିଆ ହେଇଛେ, ଯେନ୍ତା କି ସେନ୍ତା ଏଖା ଅଛି, ପୁଡ଼ି ନାଇଁ ପାରଲା। ଏତ୍କି ଥିଲା ଆଜିର ଭିଡିଓ। ଭଲ୍ ଲାଗଲା ହେଲେ ଆପଣମାନେ ଟିକେ ଲାଇକ୍ କରିଦେବେ ଆଉ ଫଲୋ କରବା ଲାଗି ବି ନାଇଁ ଭୁଲବେ। ଏନ୍ତା ଏନ୍ତା ଭଲ୍ ଭିଡିଓ ମାନେ ଆମେ ଦେଖାମୁ ଆପଣମାନଙ୍କୁ। ଜୁହାର।